ଚାଲୁନ୍, ଆଜି ଗୁଟେ ଫେର୍ ଟ୍ରାଭେଲିଂ ଭିଡ଼ିଓ ବନେଇଦେମା। ଇଟା ଯେନ୍ ଦେଖୁଛନ୍, ଇଟା ଅଇଁଠାପାଲି ଛକ୍ ଏ, PHD ଗ୍ରାଉଣ୍ଡଟା ପାଖେ ଅଛେ। ସକାଲ ପାଇଲେ ସହରଟା କୁଦା ନର୍ଦା ହେଇଯିସି, ନିଜର୍ ନିଜର୍ କାମ୍ ବୁତାରେ ସଭେ ବାହାରି ଯିସନ୍। ଯାହାର ଯେନ୍ତା ପଏସା ପତର୍ ଅଛେ, ଯିଏ ଯେନ୍ତା କମେଇଛେ, ତାର୍ ହେନ୍ତା ଲମାନି ଆଏ। କିଏ ତ ଚାଲି ଚାଲି ଯାଉଛେ, କିଏ ଫଟଫଟିରେ ଯାଉଛେ, କିଏ ସାଇକେଲଥି ଯାଉଛେ, କିଏ ଅଟୋରେ ଯାଉଛେ। ଆଜ୍ ଫେର୍ କାହାର ଗୁଟେ ଭିଡ଼ିଓ ବନେଇ ନେମା ଯାଉଁ, କାହାର ଜୀବନ କେନ୍ତା କିଏ କଟଉଛେ, କାହାର ଜୀବନ କେନ୍ତା ଚାଲିଛେ, ସେ ବିଷୟରେ ଜାନମା। ଚାଲୁନ୍, ଗୁଟେ ଭିଡ଼ିଓଟେ ବନାମା। ମୁଇଁ ଏଛେନ୍ ଇଟା ସମ୍ବଲପୁର PHD ଗ୍ରାଉଣ୍ଡର ଭିତରକେ ପଲେଇ ଆସିଛେଁ। ଦେଖୁନ୍, ଇଟା ଖୁଲା ପଡ଼ିଆ, କେଚରା, ମଇଲା, ଛିନଛତର ହେଇକିରି ଅବସ୍ଥା ହେଇକିରି ପଡ଼ିଛେ। ଇଟା ଡିସେମ୍ବର ମାସର, ଇଟା ଜାଡ଼ ମାସର ଭିଡ଼ିଓ ଏ। ଦେଖୁନ୍, ଇଟା ଖୁଲା ଜାଗା ଏ। ଆଉ ଇ ତଲେ ଇମାନେ ଗୁଟେ ତମ୍ବୁ ଗାଡ଼ିକିରି ଅଛନ୍। ତାକର୍ ବେଶଭୂଷା, ତାକର୍ ଏନ୍ତା ଛୁଆ କୁଟୁମ୍, ଛୋଟ୍ ଛୁଆ, ପିଲା ଟୁକେଲ୍, ଝି ବହ ସବୁ ଧରିକିରି ପଲେଇ ଆସିଛନ୍। ପେଟ୍ ଚାଏର୍ ଆଙ୍ଗୁଲ୍‌କେ ପୁଷବାର୍ ଲାଗି, ଘର୍ ଦୁଆର୍ ଚଲାବାର୍ ଲାଗି, ଜୀବନ ବଞ୍ଚବାର୍ ଲାଗି। ଇମାନକର୍ ଆଜି ଗୁଟେ ଭିଡ଼ିଓ ବନାମା। କେନ୍ ପ୍ରକାର ଇମାନେ କଷ୍ଟ ପାଏସନ୍, କେନ୍ ପ୍ରକାର ଇ ରୋଜଗାର ଲାଗି, ନିଜର୍ ପେଟ୍ ଲାଗି ଘର୍ ଛାଡ଼ିକିରି ପଲେଇ ଆଏସନ୍। ଏନ୍ତା ଜାଡ଼ ମାସେ ଇନେ କାମ୍ କରବାର୍ ଲାଗି ଆଶାଟେ କରିକିରି ଆଇଥିସନ୍, କେନେ ବାହାର୍ ଏରିଆକେ ଗଲେ ଦୁଇ ପଏସା ପାଏମୁ ଆର୍ ନିଜର୍ ପେଟ୍ ଚଲାମୁ ବୋଲିକିରି। ଆଜି ଚାଲୁନ୍, ତାକର୍ ବିଷୟରେ ଜାନବାର୍ ଠିକ୍ ହେବା। ଆମେ ଟିକେ କଥା ଲାଗମି, ତାର୍ ପରେ ଯଦି ହଁ ବୋଲବେ ସେମାନେ, ତାକର୍ ଭିଡ଼ିଓଟା କରମି। ଦେଖୁନ୍, ଏମାନେ କହୁଛନ୍ କି ଇନେ ବସିକିରି ଖାଏବାର୍ ଲୋକ୍ କେହି ନାଇଁନ। ଯେ ବୁଢ଼ା ବୁଢ଼ୀ ହେଲା, ଯାହାକେ ରୋଗ୍ ଧରଲା, ସେ ଜୀବନର ରେସ୍‌ରେ ଲଢ଼ି ନାଇଁ ପାରେ, ତ ସେ ତାକର୍ ଲାଗି କେହି ନୁହେଁ ସେ। ଇନେ ଯେନ୍ ମାନେ କାମ୍ କରବେ, ତାକର୍ ଲାଗି ଜୀବନ ଏ, ଆଉ କିଏ ଆଉ ପଛକେ ଘୁଚିକିରି ନାଇଁ ଦେଖନ୍। ଆଉ ଦେଖୁନ୍, ଇମାନେ ରାଏତ୍ ନୁ ଉଠିକିରି କାମ୍ କରୁଛନ୍, ଆଉ ଖରାଥି ଇ କାମ୍ କରି ନାଇଁ ହୁଏ। ମାଇନୁ ଏର୍ରା, ଇମାନେ ମତେ ମିଡ଼ିଆ ବାଲା ବୋଲି ଭାବୁଛନ୍। ଆଉ ଦେଖୁନ୍, କେନ୍ତା ବହୁତ କସଟ୍ କାମ୍ ଏ। ରାଏତ୍ ନୁ ଇମାନେ ଉଠିଛନ୍, ଆଉ ରାତୁ ନାଇଁ ଉଠିଲେ ଇଟା କାମ୍ କରି ନାଇଁ ହୁଏ। ପବନ ଚାଲିଛେ ତ ଜୀବନ ଚାଲିଛେ। ଏବେ ଏ ନନି ଛୁଆ ତାକର୍ ଝି ଯେନ୍ ତାର୍ ମା ସଙ୍ଗେ ଲଢ଼େଇ କରୁଛେ, କହୁଛେ କି ମୁଇଁ କାମ୍ ମୁଇଁ ଭି କରମି ବୋଲିକିରି କହୁଛେ। ଆଉ ମା'କେ ଡରାବାର୍ ଲାଗି ଆଉ ଦୁନିଆରେ କିଏ ଅଛେ? ସେ କହୁଛେ କି ଆମର୍ ଲେଡିଜ୍ ମାନେ ଭି ଆମର୍ କାମ୍ କରସନ୍ ଆଉ ଆମର୍ ଗୋଡ଼୍ ହାତ୍ ସବୁ ଚୁନା ହେଇଯିସି ବୋଲିକିରି କହୁଛେ। ହଁ, କାଣା କହୁଥିଲି, ଛୁଆମାନେ କାହାର୍ ସଙ୍ଗେ ଲଢ଼େଇ କରବେ? ମା'କେ ତ ଡରାବେ, ଆଉ ତାହାକୁ ଡରାବାର୍ ଲାଗି ଆଉ କିଏ ଅଛେ? ଦେଖୁନ୍, ଦିନେ ଲୁହାକେ ଗରମ କରିକିରି କେନ୍ତା ପିଟୁଛନ୍, ଆଉ ମେହନତର ରୁଟି ସହଜେ ନାଇଁ ମିଲେ। ଲୋକମାନେ ଭାବସନ୍ ଯେ ମେହନତ କରିକିରି କମାମୁ, ଇଜ୍ଜତ ସେ ରହେମୁ ବୋଲିକିରି, କିନ୍ତୁ ଗୁଟେ ଗରିବ ଲୋକ୍ ମେହନତ କରିକିରି ଗୁଟେ ରୁଟି ନିଜର୍ ପେଟ୍‌କେ ଚଲାବାର୍ ଲାଗି, କୁଟୁମ୍‌କେ ଚଲାବାର୍ ଲାଗି କେତେ କସଟ୍ ଲାଗ୍ସି। ଦେଖୁନ୍, ଲୁହା ଗୁଣ୍ଡ କେନ୍ତା ପଡୁଛେ ଲୁହା ସଙ୍ଗେ, ଇଟା ପୁରା ବହୁତ ଜୋଖମର କାମ୍ ଏ। ଆଉ ଇମାନେ କେନୁ ଆନସନ୍ ଇ ସବୁ ଲୁହା? କବାଡ଼ିନୁ ଘିନି ଆନସନ୍, କୁଇଲା ଆନସନ୍, ଘର୍ ଘର୍ ଯାଇକିରି। ଆଉ ସବୁନୁ ଦେଖୁନ୍, ଇଟା ଜାଡ଼୍ ମାସେ ଇମାନେ କାମ୍ କରୁଛନ୍, ସକାଲୁ ଇଟା କାମ୍ କରୁଛନ୍। ସକାଲୁ କାମ୍ ନାଇଁ କଲେ ଫେର୍ ତ ବଜାର୍‌କେ ଭି ନେବେ, ଆଉ ବଜାର୍ ନାଇଁ ବିକଲେ ଫେର୍ କୁଟୁମ୍ କେନ୍ତା ଚଲବା? ଘର୍ ଦୁଆର୍ ଛାଡ଼ିକିରି ଆଇଛନ୍ ଇ ପେଟର୍ ଲାଗି ଇମାନେ। ଦେଖୁନ୍, ସକାଲୁ ସକାଲୁ ଆମକେ ଯେ କନ୍ଥା କମଲ୍ ଲାଗ୍ସି, ଦେଖୁନ୍ କେନ୍ତା ଘର୍ ବାହାରୁଛେ ଯେ ପୁରା ଝାଲ୍ ନାଲ୍ ହେଇଗଲେନ। ଆଉ ଏଦେ ଦେଖୁନ୍, ଇଟା ଥଣ୍ଡା ଭି ଧରଲାନ। କାଏଁ ଥଣ୍ଡା ନାଇଁ ଧରବାର୍? ଆମେ ତ ଘରେ କନ୍ଥା କପଡ଼ା ଶୁଇକିରି ଭି ଆମକେ ଜାଡ଼୍ ଲାଗୁଛେ ବୋଲୁଛୁଁ, ଚାରି କବାଟ୍ ବନ୍ଦ କରିକିରି ଶୁଇଛୁଁ। କିନ୍ତୁ ଇମାନେ ଯେ ଦେଖୁନ୍, ଏନ୍ତା ପଲା ପଡ଼ିଛେ, ଜାଡ଼୍, ଇନେ ଓସ୍ ପାଏନ୍ ପଡୁଛେ, କିନ୍ତୁ ଇ ଖୁଲା ଜାଗାରେ ଗୁଟେ ପଲିଥିନ୍ ଢାପିକିରି ଇମାନେ ତଲେ ଶୁଉଛନ୍। କେନ୍ତା ଶୁଉଛନ୍ ଦେଖୁନ୍ ତାଦେ। ଇଟା ଗୁଟେ ଶାରୀରିକ, ମାନେ ବିକଲାଙ୍ଗ ଲୋକଟା, କିନ୍ତୁ ହେଲେ ଭି ପେଟର୍ ଲାଗି କେନ୍ତା କାମ୍ କରୁଛନ୍। ବହୁତ, ମାନେ ଇମାନକେ ତ ସଲାମ କରବାର୍ ଲାଗି ପଡ଼ବା। ବହୁତ ଇଜ୍ଜତରେ ଅଛନ୍ ଇମାନେ, କେନ୍ସି ଜାଗାରେ ଭିକ୍ ନାଇଁ ମାଗନ୍, କାହାରିନୁ ମାଗିକିରି ନାଇଁ ଖାଉନ୍ ନିଜେ। ହଁ, ସେ ଆଙ୍ଗୁଲିର ଫଟୋ ନିଅ ବୋଲିକିରି କହୁଛନ୍, କିଛି ଇଏ ନେଇକିରି କେନେ ଦେଖାବେ ବୋଲି ଭାବୁଛନ୍। ଦେଖୁନ୍, ଇଟା ସବୁଆଡ଼େ ଚାରିଆଡ଼େ ଏନ୍ତା କାମ୍ କରୁଛନ୍। ଏମାନେ କେନୁ ପାଏନ୍ ଆନବାର୍ ଲାଗି, ଭଲ୍ ପାଏନ୍ ଟିକେ ପିଇବାର୍ ଲାଗି ପାଉଥିବେ, କିଏ ଜାନିଛେ। କାହାର୍ ଦେହେ ଯଦି ଖରାପ୍ ହେଲା, କାହାକେ ରୋଗ୍ ବେମାର୍ ହେଲା, ସେ ତ ଗଲା। ଇମାନଙ୍କର କାହାନୀ ଶୁନଲେ ବହୁତ ଦୁଃଖ୍ ଲାଗ୍ସି। ବୁଝଲେ ଭି ଇମାନେ ସକାଲେ ଥରେ ନ ନାସ୍ତା କରସନ୍, ଆଉ ରନ୍ଧା ବଢ଼ା କିଛି ନାଇଁ, ଦିନ ସାରା ଭୁକେ ରହେସନ୍। ଆଉ ରାତି ଏକା ସଙ୍ଗେ ଖାଏସନ୍, ଭାତ୍ ନାଇଁ ଖାଅନ୍। ପଚରାଲି ମାନେ ଯେ ଭାତ୍ କାଏଁଜେ ନାଇଁ ଖାଅ ବୋଲିକିରି କହେଲି। ସେମାନେ କହେଲେ, ଭାତ୍ ଖାଏଲେ ବାବୁ, ଆମକେ ଥଣ୍ଡା ଧରିଦେବା, ହେଥିର୍ଲାଗି ଆମେ ରୁଟି ଖାଏସୁଁ। ଦେହେନେ ଗରମ୍ ନାଇଁ ହେଲେ ତଲେ ଶୁଇ ନାଇଁ ହଏ। ତାକର୍ ଦୁଃଖର୍ କାହାନୀ ଶୁନଲେ ବହୁତ୍ ଖରାପ୍ ଲାଗ୍ସି। ତାକର୍ ଗାଁ ମାନକେ ଯେନ୍ କାମ୍ କମାନି ସେମାନେ କରସନ୍, ସେତ୍କିରେ ପେଟ୍ ପୁସି ନାଇଁ ହଏ। ତ ସେମାନେ ସେଥିର୍ଲାଗି ଦୁଇ ପଇସା ବାହାର୍ ଆଡ଼େ କମାମୁ ବୋଲିକିରି ବାହାର୍ ଆଡ଼େ ପଲେଇ ଆଏସନ୍। ବହୁତ୍ ଦୁଃଖର୍ କଥା ହେ। ଆଉ ଇ ଯେନ୍ ସେମାନେ ଯେନ୍ ପଲେଇ ଆଏସନ୍, ତାର୍ ବି ଆହୁରି ବି କାରଣ ଅଛେ। କାଁଜେ ବଏଲେ ସେନେ ବହୁତ୍ ପର୍ବପର୍ବାଣୀ ଚାଲସି, ଆଉ ବହୁତ୍ ଫଙ୍କସନ୍ ମାନେ ଚାଲସି, ସେଥିର୍ଲାଗି ସେମାନେ ବାହାର୍ ଆଡ଼େ ପଲେଇ ଆଏସନ୍। ଦେଖୁନ୍, ଇ ଛୁଆଟା ଏ ଭବିଷ୍ୟତ୍, ଇ ମାନେ ପଢ଼ା ଲେଖା କିଛି ନି, କମ୍ ବୟସରେ ବାହା ହେଇଯାଉଛନ୍, ଆଉ ଇଟା ତାକର୍ ଜୀବନ ଚାଲିଛେ। ଆଜିର୍ ମୋର୍ ଟ୍ରାଭେଲିଂ ଭିଡ଼ିଓ ଏତ୍କି। ଆପଣମାନେ ଦେଖୁନ୍, ଦୁନିଆରେ କେନ୍ତା ଲୋକ ଜୀବନ ଯାପନ କରୁଛନ୍।